ହ୍ୟାଲୋ ସାଙ୍ଗମାନେ, good morning and welcome back again to my YouTube channel, Stuart Chandan Official. ତ ଆଜି ହଉଛେ ଡେ 2 କ୍ୱାରେଣ୍ଟାଇନ୍ର, ଆଉ ସକାଲ ବି ପାଇଗଲାନ, ଶୋଇକରି ଏଛେନ୍ ଉଠଲି। ଆଉ ଟିକେ ଦେଖୁଥିଲି ନୋଟିଫିକେସନ୍ ମାନେ, ତମର କମେଣ୍ଟ ମାନେ ପଢ଼ୁଥିଲି। ତ ବହୁତ ବଢ଼ିଆ ବଢ଼ିଆ କମେଣ୍ଟ ମାନେ ଆସିଛେ, ଆଉ ମାନେ ମା'ର ଲାଗି ବି କିଛି କମେଣ୍ଟ ମାନେ ଆସିଛେ। ତ ମୁଇଁ ସେଟା ମା'କେ ପଢ଼ିକରି ଶୁନେଇ ଦଉଛେଁ, ରୁକ। ତ ଗାଇସ୍, ମାସ୍କ ଲଗେଇ କରି ଆଇ ଦିଆ ହଉଛୁ ବୋଲେ କହୁଥିଲା, ହେଥିଲାଗି ମାସ୍କ ଲଗେଇ ଦଉଛେଁ। ତ ଆଗ ମା ଶୋଇଛେ, ଆଉ ଏଛେନ୍ ମୁଇଁ ପଢ଼ି କରି କମେଣ୍ଟ ଶୁନେଇ ଦଉଛେଁ ତମର। ଗୁଟେ ଉର୍ବଶୀ ବେଗାଟେ କହୁଛେ କି ମୁଇଁ ତମର ମା'ର୍ ଲାଗି ଦୁଆ କରମି କି ତାମାନେ ଜଲ୍ଦି ଠିକ୍ ହେଇଯାଉନ୍ ବୋଲି। ଆଉ ଜଣେ କହୁଛେ କିଛି ହେନ୍ତା ହାର୍ଡ ବାଲା ନି ସେ, ଜଲ୍ଦି ଠିକ୍ ହେଇଯିବେ। ଆଉ ଗୁଟେ PRS star କହୁଛେ କି ଧ୍ୟାନ ରଖ ଭାଇ। ଆଉ ନିଶି ପଣ୍ଡା ଗୁଟେ ଟୁକେଲଟେ କହୁଛନ୍ କି ମୁଇଁ ୱିଶ୍ କରୁଛେଁ ଗଡ୍ କେ ତମର୍ ମା ଜଲ୍ଦି ଠିକ୍ ହେଇଯାଉନ୍। Thank you ନିଶି ପଣ୍ଡା। ତାପରେ ବିଜନେସମ୍ୟାନ୍ ଲଭର, ଟେକ୍ କେୟାର। ଆଉ ଗୁଟେ SB official ବି ଧ୍ୟାନ ରଖ କହୁଛନ୍। ଆଉ ଚନ୍ଦ୍ରିକ ଭୋଇ ଗୁଟେ ମାନେ ତମର୍ ମା'ର ଭଲ୍ ସେ ଦେଖାଶୁନା କର ଆଉ ନିଜେ ବି ସେଫ୍ ରୁହ ଆଉ ଗଡ୍ ବ୍ଲେସ୍ you କହୁଛନ୍। ଓଡ଼ିଆ ଆଇକନିକ୍ ବୋଲି ଜଣେ କହୁଛେ, କିଛି ନାଇଁ ହୁଏ, ଚିନ୍ତା ନି କର। ତ ଗାଇସ୍, ବହୁତ ବଢ଼ିଆ ବଢ଼ିଆ କମେଣ୍ଟ ମାନେ କରିଛ ମା'ର ଲାଗି, ତ thank you so much ହେଥିର୍ ଲାଗି। ତ ଠିକ୍ ହେଇଯିବେ, ହେନ୍ତା କିଛି ମତଲବ ହେନ୍ତା ହେତେ ଜାଦା ବାଲା ହେନ୍ତା ସବୁ ନି ବାହାରି, ହାଲକା ସିମ୍ପଟମ୍ସ ବତେଇଛେ, ତ ହେଥିର୍ ଲାଗି 14 ଦିନ କ୍ୱାରେଣ୍ଟାଇନ୍ରେ ରହି ଗଇଛନ୍। ତ 14 ଦିନ ହେଥିର୍ ଲାଗି କ୍ୱାରେଣ୍ଟାଇନ୍ରେ ଅଛୁଁ। ଆଉ ମା'ର ତ ପାସ୍କି ଗଲେ ଭଗଉଛେ ଖାଲି ସଦାବେଲେ, ଏଇ ଦିନିଆ, ଏଇ ଦିନିଆ ଖାଲି କହୁଛେ। ଆଉ ତାମାନେ କେନି ବି ଜିନିଷ୍କେ ଯଦି ମତଲବ ଛୁଇ ବି ଦଉଛେ ବାଇ ଚାନ୍ସ, ଆଉ ସେଟା ଆମେ ଛୁଇବାର୍ ଲାଗି କହିଲେ ବି ସାନିଟାଇଜର ଲଗା ଜଲ୍ଦି, ଇଟା ସେଟା ବୋଲି ହୁଡ଼ୁଛେ ଖାଲି। ତ ନିଜର ସଭେ ବି ଧ୍ୟାନ ରଖ, ତମେ ମାନେ ବି ମାସ୍କ ସଦାବେଲେ ପିନ୍ଧ ଆଉ ସାନିଟାଇଜର ଧରିଥ। ଏ ଜିନିଷ୍ କେ କିଏ ବି ମତଲବ ହାଲକା ଥି ନି ନିଅ, ଆଉ ଟିକେ କେୟାରଫୁଲ୍ ରହ ସଭେ। ତ ଚାଲ, ବାକି ଫ୍ରେଶ୍ ହେଇଯାଉଁ, ମୋବାଇଲ ନେବା ଲାଗି ଜୁଗିଛେ ଇହାଦେ। ଧରମା। ମୋବାଇଲ ନେବା ଲାଗି ଜୁଗିଥିଲା। ତ ଚାଲ, ଏଛେନ୍ ମୁଇଁ ଫ୍ରେଶ୍ ହେଇଯିସି, ମୁହଁ କାନ୍ ଧୁଇ ପକାସି। ତ ମା ସାଙ୍ଗେ ଭେଟ୍ କରେଇଦେଲି। ତ ମା ସାଙ୍ଗେ ତ ଭେଟ୍ କରେଇଦେଲି, I Hope କି ତମକେ ବି ଭଲ୍ ଲାଗିଥିବା ମା ସାଙ୍ଗେ ଭେଟି କରି। ଆଉ ବହୁତ ପ୍ୟାରା ପ୍ୟାରା କମେଣ୍ଟ ମାନେ କରିଛ, ହେଥିଲାଗି thank you so much. ତ ଆଜି ଡେ 2, ଆଉ ମୁଇଁ ଗୁଟେ ଭିଡ଼ିଓ ବି ଦେଖଲି କି ଉଷୁମ ପାଏନ୍ ଥି କାଣା ମାସ୍କର ଭିତରୁ ବ୍ୟାକ୍ଟେରିଆ, ମତଲବ କାଣା ବାହାରୁଛନ୍, ଜର୍ମସ ମାନେ ବାହାରୁଛନ୍। ତ ହେଟା ଆଜି ଟ୍ରାଏ କର୍ମା, ଦେଖମା ସତେ ବାହାରୁଛନ୍ କି କେନ୍ତା ଯେ। ଆଉ ଯିଏ ବି ଯଦି ମତଲବ ମାସ୍କ ଘିନୁଛ ତ ମାସ୍କ କେ ବି, ନୂଆ ମାସ୍କ କେ ବି ଟିକେ ଧ୍ୟାନ ସେ ୟୁଜ୍ କର, ଦେଖ, ସବୁ କିଛି ଭଲ୍ ସେ ଦେଖ ତାର୍ ଆଉ ୟୁଜ୍ କର, ହେଟା ହିଁ ରେକମେଣ୍ଡ କରମି ତମର୍ ଲାଗି। ଆଉ ବାକି ନିଜର ଧ୍ୟାନ ରଖ। ତ ଚାଲ, ମୁଇଁ ପହେଲା ଫ୍ରେଶ୍ ହେଇସି, ଏଛେନ୍ ଶୋଇକରି ଉଠିଛେଁ, ବାଲ୍ ତ ଖତରା ଖାଡ଼ା ଖାଡ଼ା ହେଇଛେ ମୋର୍। ତ ଏଇଟା ଡେ 2 ହେ କ୍ୱାରେଣ୍ଟାଇନ୍ର। ତ ଚାଲ, ଫ୍ରେଶ୍ ହେଇସି। ତ ସାଙ୍ଗମାନେ, ବହୁତ ଲୋକ୍ ମାନେ ଭିଡ଼ିଓ ମାନେ ଦେଖଲି କି ଏନ୍ତା ଉଷୁମ ପାଏନ୍ କେ ଗ୍ଲାସ୍ ଥି ଏନ୍ତା ରଖବ ୟା କିଛି ଥି ବି, ଆଉ ମାସ୍କ କେ ଉପରେ ରଖଲେ ଜର୍ମସ ମାନେ ବାହାରୁଛେ ବହୁତ ସାରା ବୋଲି। ତ ଦେଖୁଁ ଆଜ୍ ଆମେ ବି। ଗାଇସ୍, ଜର୍ମସ ବାଲା ଟେଷ୍ଟ ତ ହେଇଗଲା, ଆଉ ଯେନ୍ତା କି ଦେଖିପାରୁଥିବ କି ଗୁଟେ କଲା କଲା ଟାଇପ୍‌ର ଦିଖୁଥିଲା, ଆଉ ଟିକେ ହାତେ ଧରୁଥିଲି ତ ଫୋନ୍‌ଟା ହଲି ଯାଉଥିଲା, ଜୁମ୍ କରିଥିଲେ ଦେଖବ ହଲି ଯାଇସି ଫୋନ୍‌ଟା, ବାକି ଦିଖୁଥିଲା କଲା କଲା ଟାଇପ୍‌ର। ତ ଗାଇସ୍, ହେଟା କିଛି ଜର୍ମସ ନୁହେଁ ସେ, ହେଟା ଗୁଟେ ମତଲବ ଫାଇବର ହେନ୍ତା କିଛି ଟାଇପ୍‌ର ଏ, ଯେନ୍ଥିର୍ ଲାଗି କି ଆମେ ମାସ୍କ ପିନ୍ଧସୁଁ ବୋଲେ ନିଶ୍ୱାସ ନେବାର୍ ଲାଗି ଆମକେ ଇଜି ହେସି। ତ ହେନ୍ତା କିଛି ଜର୍ମସ ନୁହେଁ ସେ ହେଟା। ତ ହେଟା ମତଲବ କେବେ ଟେନସନ୍ ନି ନେବ। ଆଉ ଯଦି ଦେଖବାର୍ ଚାହୁଁଛ, ଚେକ୍ କରବାର୍ ଚାହୁଁଛ, ତ ତମେ ବି ଉଷୁମ ପାଏନ୍ ୟା ଗରମ ପାଏନ୍ ଥି ରଖିଦିଅ ମାସ୍କକେ, ନୂଆ ମାସ୍କ ହଉ ୟା ଯେନ୍ଟା ବି, ଆଉ ଦେଖ, ଚେକ୍ କର କି ତମର୍ ଥି ବି ହେନ୍ତା ବାହାରୁଛେ କି ନି ବାହାରୁଛେ। ତ ହେ ସବୁ ତ ହେଲା। ଏଛେନ୍ ଖାନା ଖାଇବାର୍ ଅଛେ। ତ ଫିଲହାଲ ମୋର୍ ଦେଖ, ବ୍ରେଡ୍ ଆଉ ଚାହା, ବ୍ରେଡ୍ ଆଉ ଚାହା। ତ ଏଟା ମୁଇଁ ଖାଇ ପକାସି ଜଲ୍ଦି ଜଲ୍ଦି, ତାପରେ କଥା ହେମା। ତ ଗାଇସ୍, ନାସ୍ତା ଉସ୍ତା ଖାନା ବୁନି ସରିଗଲା, ପୁରା ଏକଦମ୍ ଟନାଟନ୍ ପେଟ୍ ପୁରା ଭରିଗଲା। ତ ଏଛେନ୍ କାଣା କର୍ମା, ଏଛେନ୍ ଭାବୁଛେଁ ଟିଭି ଟିକେ ଅନ୍ କରି କରି ଟିଭି ଟିକେ ଦେଖମା, ଟିକେ ଟାଇମ୍ ପାସ୍ ହେବା, ଆଉ କାଣା ହେଲେ କରିପାର୍ମା। ତ ଫିଲହାଲ ଏଛେନ୍ ଟିଭି ଟିକେ ଦେଖମା, ତାରପରେ ଗାଧି ପୁଡ଼ି କରି ଦୁପହରର୍ ଯେନ୍ ଲଞ୍ଚ ଥିସି ହେଟାକେ ସାର୍ମା। ତ ଚାଲ, ଟିଭି ଅନ୍ କରସି ମୁଇଁ। ତ ଗାଇସ୍, ଗାଧା ବୁଡ଼ା ହେଇ ସାରଲାନ, ଆଉ ଏଛେନ୍ ଖାନା ବୁନି ବି ବନିଗଲାନ, ଆଉ ମୋର୍ ଖାନା ବି ବାହାର୍ ହେଇଗଲାନ। ତ ଏଛେନ୍ ଖାନା ଖାଇବାର୍ ଅଛେ, ଆଉ ଏଛେନ୍ ଟାଇମ୍ ହଉଛେ 2 ସାୟଦ୍, ରୁହ, 1 ବାଜଛେ, 1 ବାଜି କରି 2 ମିନିଟ୍ ହେଇଛେ। ତ ଏଛେନ୍ ଖାନା ପିନା କରି ପକଉଁ, ଟିଭି ବି ଚାଲୁଛେ, ଟିଭି ଦେଖି ଦେଖି, ଆଉ ତାରପରେ ଖାଇ ସାରଲେ ଡାଇରେକ୍ଟ ଏକେ ସାଙ୍ଗେ ତମର ସାଙ୍ଗେ କଥା ହେମି। ତ ଚାଲ। ତ ସାଙ୍ଗମାନେ, ଖାନା ପିନା ସବୁ କିଛି ହେଇଗଲା। ଆଉ ଆଜି କାଣା ବନା ହେଇଥିଲା ହେଟା ବି କହିଦେଉଛେଁ, କାଲି ଯେନ୍ତା କି କହିଥିଲି। ତ ଆଜି ବନା ହେଇଥିଲା ଦାଏଲ୍ ଭାତ୍, ସରି, ଦାଏଲ୍ ଭାତ୍ ଆଉ ଟମାଟରର ସେ ଖଟା ଟାଇପ୍‌ର ଯେନ୍ ନି, ସେ କାଣା କହେସନ୍, ସେ ଚୋଖା ଟାଇପ୍‌ର ଯେନ୍, ହେଟା ଥିଲା। ତ ବହୁତ ବଢ଼ିଆ ଲାଗଲା, ଖାଇ ସାରଲି, ପୁରା ପେଟ୍ ଭରିଗଲା, ପୁରା ଏକଦମ୍ ଟନାଟନ୍। ତ ଏଛେନ୍କା ଗୁଟେ ମତଲବ ଗୁଟେ ଗେମ୍ ଅଛେ, ମତଲବ ହେନ୍ତା ହି ଫ୍ରେଣ୍ଡଲି ମ୍ୟାଚ୍ ଗୁଟେ ଅଛେ ଫ୍ରି ଫାୟାରର। ତ ହେଟା ଫ୍ରି ଫାୟାର ଖେଲସି ମୁଇଁ, ଆଉ ଯଦି କାହାକେ ବି ଆଇଡି ଜାନବାର୍ ଥିବା ବେଲେ ମୁଇଁ ଡିସ୍କ୍ରିପସନ୍ ଥି ଭିଡ଼ିଓର ଦେଇଦେମି, ଖେଲବ, ଆଏବ ସାଙ୍ଗେ ଖେଲମା। ତ ଏଛେନ୍କା ଗୁଟେ ମ୍ୟାଚ୍ ଅଛେ, ତ ମ୍ୟାଚ୍ ଖେଲି ସାରମି, ତାରପରେ ଟିକେ ରେଷ୍ଟ କରମି। ତ ଦେଖୁଁ ବାକିଟା ରାତି କାଣା ହଉଛେ ଯେ। ତ ଗାଇସ୍, ଏଛେନ୍ କଷ୍ଟମ୍ ଖେଲା ଖୁଲି ସରିଗଲା, ମତଲବ ଫ୍ରି ଫାୟାରର ଏନ୍ତା ଫ୍ରେଣ୍ଡଲି କଷ୍ଟମ୍ ମ୍ୟାଚ୍ ଥିଲା, ତ ହେଟା ଖେଲି ସାରଲୁ। ତ ଏଛେନ୍ ବାଜି ସାରଲାନ 3:30, ଆଉ ଏଛେନ୍ ମତଲବ ଖାନା ପିନା ସବୁ କିଛି ସରି ସାରି କରି ରେଷ୍ଟ କରି ମତଲବ ଗେମ୍ ଫେମ୍ ଖେଲି କରି ହେନ୍ତା ଟାଇପ୍‌ର ଆଜି ଟାଇମ୍ ପାସ୍ ହେଇଛେ। ଆଉ ବାକି ମୋର୍ ବହେନ୍ ଆଉ ମୋର୍ ମା ଦୁଇଟା ଶୁଇ ପଡ଼ିଛନ୍, ହେଥିଲାଗି ହେଡ଼ଫୋନ୍ ଲଗେଇ କରି ଏଥି କଲେ କଲେ କହୁଛେଁ। ତ I Hope କି ସାଉଣ୍ଡ ଆସୁଥିବା ତମକେ, ଆଉ ଟିଭି ବି ଚଲୁଛେ, ତ ଟିଭି ଲାଗି ସାୟଦ୍ କିଛି ଡିଷ୍ଟର୍ବ ହେଇପାରେ ସାଉଣ୍ଡ, ତ ବ୍ୟାକଗ୍ରାଉଣ୍ଡର ସାଉଣ୍ଡକେ ଇଗ୍ନୋର କରବ। ତ ଆଜି ହେନ୍ତା କିଛି ମତଲବ ଖାସ୍ ତ ନି ଥାଇ ଆଜି, ହେଇ ନର୍ମାଲ୍ ଯେନ୍ତା ସକାଲୁ ଉଠୁସନ୍ ହେନ୍ତା ଏଇ ଡେ 2 ବି ଗଲା। ସକାଲୁ ଉଠଲି, ଫ୍ରେଶ୍ ହେଲି, ତାପରେ ଗାଧଲି ବୁଡ଼ଲି, ଖାନା ପିନା କରଲି, ତାପରେ ଗେମ୍ ଟିକେ ଖେଲଲି, ତାପରେ ଟିକେ ରେଷ୍ଟ କରଲି, ଆଉ ଏଛେନ୍ ଫେର୍ ଏଛେନ୍ ଚାର୍ଜ ବି ସରିଗଲାନ। ତ I Hope କି ତମକେ ଭିଡ଼ିଓ ଭଲ୍ ଲାଗିଥିବା, ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରିଦେବ, ଆଉ କମେଣ୍ଟ ଥି ବତାବ କି ଆମର୍ କ୍ୱାରେଣ୍ଟାଇନ୍ ଡେ 2ଟା କେନ୍ତା ଲାଗଲା। ଆଉ ଡେ 3 ଦେଖୁଁ, ଡେ 3 ଥି ମୁଇଁ କିଛି ଗୁଟେ ଭାବିଛେଁ, ହେଟା କାଲି ତମକେ ପତା ଚଲବା। ତ ଚ୍ୟାନେଲ୍ ଥି ଯଦି ନୂଆ ଆସିଛ ବୋଲେ ସବସ୍କ୍ରାଇବ୍ କରି ରଖିଥ। ଆଉ ଗୁଟେ ଜିନିଷ୍ ଗାଇସ୍, ମତଲବ ଗୁଟେ ଘରେ ଥାଇକରି ବି ଜବ୍ ତମେ ଦେଖବ ତମର୍ କେନି ଗୁଟେ ଘରର୍ ମେମ୍ବର ସେ ତମର୍ନୁ ଟିକେ ଦୂରେ ରହୁଛେ, ସେ ଅଲଗା ରହୁଛେ, ହେନ୍ତା ଟାଇପ୍‌ର ଫିଲ୍ ହେସି ନା, ବହୁତ ଖରାପ ଲାଗ୍ସି ୟାର୍, କସମ୍ ସେ ବହୁତ ଖରାପ ଲାଗ୍ସି। ଯେନ୍ତା କି ଏଛେନ୍ ମୋର୍ ମା ଆମର୍ନୁ ଅଲଗା ଅଲଗା, ମତଲବ ଦୂରେ ଶୁଉଛନ୍, ଯେନ୍ତା କି ତମେ ଦେଖିଥିବ, ସେ ମୁଇଁ କାଲି ଦେଖେଇଥିଲି ବି। ଦୂରେ ଶୁଉଛନ୍, ଅଲଗା ଖାଉଛନ୍, ଭଲ୍ ନାଇଁ ଲାଗବାର୍ ୟାର୍, ବହୁତ ଖରାପ୍ ଲାଗୁଛେ। ତ ମୁଇଁ ନି ଚାହେଁ କି ଏନ୍ତା ଆଉ କାହାରିର୍ ସାଙ୍ଗେ ବି ହଉ ହେ ଜିନିଷ୍ଟା। ତ ଗାଇଜ୍, ନିଜର୍ ଧ୍ୟାନ୍ ରଖ ସଭେ, ଆଉ ଘରୁ ବାହାରଲେ ମାସ୍କ ଜରୁର୍ କ୍ୟାରି କର, ଆଉ ଯେତେ ମତଲବ ଯଦି ହେଇପାରବା ବେଲେ ସାନିଟାଇଜର୍ ବି ରଖିଥ ହମେଶା ନିଜର୍ ପାଖେ। ଆଉ ନିଜର୍ ଘରର୍ ଲୁକର୍ ସେଫ୍ଟି ଆଉ ତମର୍ ସେଫ୍ଟି ଦୁହିଟା ତମର୍ ରେସ୍ପନ୍ସିବିଲିଟି ଏ। ଆମର୍ ଯେନ୍ତା ଆମର୍ ରେସ୍ପନ୍ସିବିଲିଟି ଏ, ସବକର୍ ରେସ୍ପନ୍ସିବିଲିଟି ଏ କି ନିଜର୍ ବାରେ ବି ଭାବ, ନିଜର୍ ଫ୍ୟାମିଲି ବାରେ ବି ଭାବ, ଆଖର୍ ପାଖର୍ ଲୁକର୍ ବାରେ ବି ଭାବ। ତ ହେଟା ହିଁ କହେବାର୍ ଚାହୁଁଥିଲି କି ଧ୍ୟାନ୍ ରଖ, ବହୁତ ଖରାପ୍ ଲାଗ୍ସି। ମତେ ତ ରାତି ଭଲସେ ଝୁମରା ବି ନାଇଁ ଲାଗବାର୍ ୟାର୍, ଖରାପ୍ ଲାଗୁଛେ ବହୁତ, କସମ୍ ସେ ବହୁତ ଖରାପ୍ ଲାଗୁଛେ। ତ ଆଉ କାହାରିର୍ ସାଙ୍ଗେ ବି ଏ ଜିନିଷ୍ ନାଇଁ ହଉ, ହେଥିର୍ ଲାଗି ମୁଇଁ ଚାହୁଁଛେ କି ତମେମାନେ ନିଜର୍ ଧ୍ୟାନ୍ ରଖ। ଆଉ ଯେନ୍ ମାସ୍କ ବାଲା ଆଜି ଯେନ୍ଟା ମୁଇଁ ଦେଖିଥିଲି ଭିଡ଼ିଓ ଥି, ହେଟା ଟ୍ରାଏ କରଲି। ତ ମୁଇଁ ଆଉ ବି ତାପରେ ସର୍ଚ୍ଚ କରଲି, ଦେଖଲି, ମାନେ ହେଟା ଯେନ୍ ମାସ୍କ ଥି ଯେନ୍ ବାହାରୁଛେ ସବୁ କହୁଛନ୍, ହେଟା ଜର୍ମସ୍ ନୁହେଁ। ଶୁନବାର୍ କେ ଆଇଛେ କି ହେଟା ଜର୍ମସ୍ ନୁହେଁ, ହେଟା ଗୁଟେ କାଣା ହେଥିର୍ ଫାଇବର୍ କାଣା ହେନ୍ତା ଟାଇପ୍ର କାଣା ଏ, ଯେନ୍ଥିର୍ ଲାଗି କି ଆମେ ନିଶ୍ୱାସ ନେଇ ପାରସୁଁ। ତ ହେନ୍ତା କିଛି ମୁଇଁ ଶୁନବାର୍ କେ ପାଇଲି। ତ ଗାଇଜ୍, ଫିର୍ ବି ଯଦି ବି ମାସ୍କ ତମେ ପିନ୍ଧୁଛ, ତ ମାସ୍କକେ ସବୁଦିନେ ଧୁଅ, ସାନିଟାଇଜର୍ ଥି ୟା କେନିଥି ବି ଧୁଅ ସେଟାକେ, ଆଉ ଭଲସେ ରୁହ, ସେଫ୍ ରୁହ। ଆଉ ଯେତେ ଜାଦା ହେଇପାରବା ଘରେ ରହେବାର୍ ଚେଷ୍ଟା କର। ଯେନ୍ମାନେ ଡ୍ୟୁଟି ଯିସନ୍ ହେ ସବୁ ତ ବନ୍ଦ ନାଇଁ କରିପାରନ୍, ତ ସେମାନେ ବନ୍ଦ ନାଇଁ କର। ଆଉ ଯେନ୍ମାନେ ଡ୍ୟୁଟି ଏ ସବୁ ନାଇଁ ଯାଅନ୍, ସେମାନେ ନିଜର୍ ଧ୍ୟାନ୍ ରଖ। Thank you so much. ମିଲମା ଫିର୍ କାଏଲ୍ କା। ଆଉ କାଏଲ୍ ଗୁଟେ ଅଲଗା ଜିନିଷଟେ କରବାର୍ ଅଛେ, ତ ଯଦି କାଏଲ୍ ତକ୍ ମୋର୍ 1K subscriber ହେଇଯିବା, ତ ମୁଇଁ ସେ ଜିନିଷ୍ କରମି। ଆଉ ତମକେ ବି ସାୟଦ୍ ଭଲ୍ ଲାଗ୍ବା, ଆଉ ଘରର୍ ଲୋକକେ ବି ଭଲ୍ ଲାଗ୍ବା। ତ ଚଲ, ଆଜିର୍ ଲାଗି ଏତ୍କି, ମିଲମା ଫିର୍ କାଏଲ୍ କା। ତବ ତକ୍ ଟାଟା, bye bye, take care, be safe। ଆଉ ବସ୍ ସେଫ୍ ରୁହ। Thank you so much. ଜୟ ମା ସମଲେଇ।